ଛୁଆ ଠାନୁ ଜୁଆନ ହେଲାନ, ପଏସାର ମୂଲ୍ୟ ନି ଜାନଲା। ବାପାର ପଏସାକେ ଉଡ଼େଇ ଉଡ଼େଇ ସମିଆ ବିତେଇ ଚାଲଲା। ଜୁହାର, ମୁଇଁ ଜିତୁ, ଆପଣମାନକୁ ସ୍ୱାଗତ କରୁଛେଁ ଜେବି ସମ୍ବଲପୁରିଆ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜକା ଗୁଟେ କଥାନି କହେମି, ଯେନ୍ଥିରେ କି ପଏସାର ମୂଲ୍ୟ କାଣା ଏ ଜାନି ପାରମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଗୁଟେ ଗାଁନୁ ଗୋପାଳ ପ୍ରସାଦ ବୋଲି ଜମିଦାର ଗୁଟେ ଥିଲା। ତାର୍ ଦୁଇଟା ଛୁଆ ଥିଲେ, ଗୁଟେ ପିଲା ଆଉ ଗୁଟେ ଟୁକେଲ୍। ପିଲାର ନାଁ ରାଜୁ ଓ ଟୁକେଲର ନାଁ ସବିତା। ସବିତା ଭିତରେ ଗୁଟେ ଭଲ୍ ଟୁକେଲର ସବୁ ସଂସ୍କାର ଥିଲା, କିନ୍ତୁ ରାଜୁ ସାଙ୍ଗମାନଙ୍କର ସାଙ୍ଗେ ମିଶିକରି ବିଗିଡ଼ି ଯାଇଥିଲା। ସେ ତାର୍ ବାପାର ପଏସାକେ ଖରାପ କାମେ ଖର୍ଚ୍ଚା କରୁଥିଲା। ଗୋପାଳ ପ୍ରସାଦ ଭାବଲା କି ରାଜୁ ଇହାଦେ ଛୋଟ୍ ଅଛେ ତେ, କେନ୍ଟା ଭଲ୍ କେନ୍ଟା ଖରାପ ଜାନି ନି ପାରବା, ବଡ଼୍ ହେଲେ ଆପେ ଆପେ ସୁଧରି ଯିବା। ଧୀରେ ଧୀରେ ସମୟ ବିତିଗଲା। ଜମିଦାର ତାର୍ ଝିକେ ବିହା କରିଦେଲା। ଶାଶୁଘରେ ଜମିଦାରର ଝି ଖୁସିରେ ଥିଲା। ଇଆଡ଼େ ଜମିଦାରର ପୁଅ ବି ବଡ଼୍ ହେଇଥିଲାନ, ହେଲେ ସାଙ୍ଗମାନଙ୍କର ସାଙ୍ଗେ ମିଶିକରି ପଏସା ଉଡ଼ାବାର ଖରାପ ଆଦତ ରହିଯାଇଥିଲା। ନିଜର ପୁଅର ଦ୍ୱାରା ନିଜର ମେହନତନୁ କମେଇଥିବାର ପଏସା ବରବାଦ ହେବାର ଦେଖି ଗୋପାଳ ପ୍ରସାଦ ଚିନ୍ତାରେ ପଡ଼ିଗଲା। ମନେ ମନେ ନିଜର ପୁଅକେ ସୁଧାରବାର୍‌କେ ଭାବଲା। ଆର ଦିନ ଗୋପାଳ ପ୍ରସାଦ ତାକର ପୁଅକେ ପାଖ୍‌କେ ଡାକିକରି କହେଲା, "ଏବେ ତୁଇ ବଡ଼୍ ହେଇଗଲୁନ, ସେଥିର୍ ଲାଗି ଡେଲି 10 ଟଙ୍କା କମେଇ କରି ଆନବୁ। ଯଦି ତୁଇ 10 ଟଙ୍କା କମେଇ କରି ଆନବୁ, ତାହେଲେ ତୋତେ ଖାଇବାର୍‌କେ ଦିଆଯିବା, ନାହେଁ ତ ଖାଇବାର୍‌କେ ବି ଦିଆ ନି ହୁଏ।" ଇ କଥା ଶୁନିକରି ରାଜୁ କାନ୍ଦି ପକାଲା। ନିଜର ପୁଅକେ କାନ୍ଦବାର୍ ଦେଖିକରି ତାର୍ ମା ସହି ନି ପାରଲା। ଲୁକେଇ ଚୁରେଇ କରି 10 ଟଙ୍କା ତାର୍ ପୁଅକେ ଦେଇଦେଲା। ବେଲବୁଡ଼େ ଜମିଦାର ତାର୍ ପୁଅକେ କମେଇ କରି ଆନଲୁ କି ନି ଆନଲୁ ବୋଲି ପଚରାଲା। ସେତେବେଲେ ରାଜୁ ତାର୍ ମାର୍ ଦେଇଥିବା 10 ଟଙ୍କାକେ ତାର୍ ବାପାକେ ଦେଇଦେଲା। ପଏସା ଦେଖିକରି ଗୋପାଳ ପ୍ରସାଦ ତାର୍ ପୁଅକେ କହେଲା, "ଯା, ଇ ପଏସାକେ ତୁଇ ଆମର୍ ଚୁଆଁନୁ ପକେଇ ଆଏବୁ।" ବାପାର୍ କଥା ଶୁନିକରି ରାଜୁ ସେ ପଏସାକେ ଚୁଆଁନୁ ଫିକିଦେଲା। ତାକେ କିଛି ଦୁଃଖ୍ ବି ନି ଲାଗ୍ଲା। ଇଟା ଦେଖିକରି ଗୋପାଳ ପ୍ରସାଦକେ ଟିକେ ଅଜବ ଲାଗ୍ଲା। ସେ ତାକର୍ ପତ୍ନୀକେ କିଛି ଦିନର୍ ଲାଗି ତାକର୍ ମା ଘରେ ଛାଡ଼ି ଆଇଲେ। ଆର ଦିନ ଫେର୍ ହେନ୍ତା ହେଲା। ରାଜୁ ନିଜର୍ ନାନୀ, ଯେ କି ତାର୍ ଶାଶୁଘରୁ ଘରକେ ଆସିଥିସି, ତାକେ ପଏସା ମାଗିକରି ତାର୍ ବାପାକେ ଦେଲା। ଆଉ ବାପା କହେବାର୍ ଅନୁସାରେ ବିନା କିଛି ଦୁଃଖ୍ ଥିନ୍ ସେ ପଏସାକେ ଫେର୍ ଥରେ ଚୁଆଁନୁ ଫିକିଦେଲା। ଫେର୍ ଥରେ ଗୋପାଳ ପ୍ରସାଦକେ ଡାଉଟ୍ ଲାଗ୍ଲା। ଆର ଦିନେ ସେ ତାକର୍ ଝିକେ ଶାଶୁଘରେ ଛାଡ଼ି ଆସ୍ଲେ। ଆର ଦିନ ରାଜୁ ବହୁତ ଦୁଃଖେ ଥିଲା, କାଏଁ ଯେ କି ତାକେ ସାହାଯ୍ୟ କରବାର୍‌କେ କିହି ନି ଥାଇ। ତାକେ ବେଲବୁଡ଼ା ଖାଇବାର୍‌କେ ଚିନ୍ତା ଲାଗୁଥିଲା। ସେ ତାର୍ ସାଙ୍ଗମାନଙ୍କୁ ପଏସା ମାଗବାର୍‌କେ ବହୁତ ଚେଷ୍ଟା କଲା, ହେଲେ କିହେ ବି ତାକେ ପଏସା ନି ଦେଲେ। ରାଜୁ ଘରୁ ବାହାରି କରି ଖରା ଥିନ୍ କାମ୍ ନୁରବାର୍‌କେ ଲାଗଲା। ବହୁତ ବୁଲବାର୍ ପରେ ତାହାକେ ପେନ୍ ବୁହିବାର୍ କାମ୍ ମିଲଲା। 4-5 ଘଣ୍ଟା ପେନ୍ ବୁହିଲା ପରେ ତାହାକେ 10 ଟଙ୍କା ମିଲଲା। ବେଲବୁଡ଼ା ରାଜୁ ଗହଦି ଘୁମରି କରି ଘରକେ ଗଲା। ଘରକେ ଗଲା କି ତାର୍ ବାପା ପଚରାଲେ, "ଆଜ୍ ଆନଲୁ 10 ଟଙ୍କା କମେଇ କରି?" ରାଜୁ 10 ଟଙ୍କା ମୁନାନୁ ବାହାର କଲା ଆଉ ତାର୍ ବାପାକେ ଦେଲା। ଗୋପାଳ ପ୍ରସାଦ 10 ଟଙ୍କା ଫିରେଇ କରି ରାଜୁକେ ଚୁଆଁନୁ ଫିକି ଦେବାର୍‌କେ କହେଲେ। ରାଜୁ କହେଲା, "ବାପା, ମୁଇଁ ଇ ପଏସାକେ ଫିକି ନାଇଁ ପାରେ। ତମେ ନି ଜାନି, ମୁଇଁ ଇ 10 ଟଙ୍କା ଲାଗି କେତେ କାମ୍ କରିଛେଁ ଯେ।" ନିଜର୍ ପୁଅର୍ ଇ କଥା ଶୁନିକରି ଗୋପାଳ ପ୍ରସାଦ ରାଜୁକେ କହେଲା, "ବାବୁ, ତୁଇ ବି ତ ତୋର୍ ବାପାର୍ ମେହନତ୍ ପଏସାକେ ଏନ୍ତା ବେକାର୍ କାମେ ଖର୍ଚ୍ଚା କରୁଥିଲୁ। ଟିକେ ଭାବ୍ ତ, ଏତେ ମେହନତର ପଏସାକେ ତୁଇ ଯେନ୍ ଖର୍ଚ୍ଚା କରୁଥିଲୁ, ମତେ କେତେ ଦୁଃଖ୍ ଲାଗୁଥିବା ଯେ।" ବାପାର୍ କଥା ଶୁନିକରି ରାଜୁ ନିଜର୍ ଭୁଲ୍‌କେ ଜାନି ପାରଲା ଆଉ ତାର୍ ବାପାର୍‌କେ କ୍ଷମା ମାଗିକରି କହେଲା, "ବାପା, ମୁଇଁ ଆଉ କେଭେ ଏନ୍ତା ପଏସା ଖର୍ଚ୍ଚା ନାଇଁ କରେ।" ଇ କଥା ଶୁନିକରି ଗୋପାଳ ପ୍ରସାଦ ଖୁସ୍ ହେଇଗଲେ। ତ ଇନୁ ଆମେ ଶିଖୁଛୁଁ ଯେ ପଏସାର ମୂଲ୍ୟ କାଣା ଯେ। ଯଦି ତମେମାନେ ବି ଯଦି ଘରର୍ ପଏସାକେ ଏନ୍ତା ବେକାରିଆ ଖର୍ଚ୍ଚା କରୁଛ, ତ ପ୍ଲିଜ୍ ଖର୍ଚ୍ଚା ନାଇଁ କର। ଥରେ ନିଜର୍ ବାପାର୍ ମୁହଁକେ ଟିକେ ଭାବି ଦେଖ। ଯଦି ଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗଲା, ତ ଭିଡିଓକେ ଲାଇକ୍ କରବେ ଆଉ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ଜୁହାର।